Hello guys, welcome back to my mini vlogs. ଜୁହାର ଜୟ ମା ମାଣିକେଶ୍ୱରୀ, ଜୟ ମା ବୁଢ଼ା ଡଙ୍ଗର। ତ ଗାଇଜ୍, ଆମକୁ ଯେସେନ୍ କାଟି ଯିବାର ଥିଲା ତାଲ୍, ତାଲ୍ କାଟବାର୍ ଲାଗି ଆମକୁ ଟଙ୍ଗିଆ ଦରକାର ଥିଲା, ସେ ଟଙ୍ଗିଆ ନେଇକି ଯାଏସି। ଯେତେବେଲେ ଗଛ ତଲକେ ଯାଏସି, ଦେଖସି ଯେ କିନି ସେନେ ସେ ବବା ତାଲ୍ ଗଛକେ ନି ବୁଗି କରି ଲିମ୍ ଗଛକେ ବୁଗି ଦେଇଥିସି ନ। ଆଉ ଯେତେବେଲେ କାଁଥି ଲାଗି ବୁଗିଛେ ଗା ବୋଲି କନଫ୍ୟୁଜରେ ଥିସୁଁ। ଗଛକେ ବୁଗିଛେ ତ କିଛି କଥା ନାଇଁ ସେ, ବାକି ଦିନେ ସେଟା ଦେଖନୁ କାଁ ରକମ୍ କରୁଛନ୍ ଯେ। ମତେ କହେଲେ, ଦେଖ ହୋ, ଧରି ଧୁରା ଲାଗ ବଏଲା, ମୁଇଁ ଧରି ଲାଗୁଛେ, ଆର୍ ଲାଟେ ଏଇଟା ବାନ୍ଧୁଛତ୍, ଦାକେ ଦାକେ ପୁରା ଟାନି ଟାନି ବାନ୍ଧୁଛତ୍, କାଁ ବାନ୍ଧବେ ଆର୍ କାଁ କରବେ କିଏ ଜାନଛି। ଦେଖୁନ୍, ଦେଖୁନ୍, ସିଆଡ଼େ ସେ ହେତ୍କି ଲାଟ୍କେ ଦେଇଦେଲେ, ଦେଇଦେଲା ପରେ ଇଆଡ଼କେ ସେ ବବା ଘେକି ସେ ଲାଟ୍କେ ନେଲା ଆର୍ ଲିମ୍ ଗଛକେ ବୁଗିଛେ ଆର୍ ଦେଖନୁ ଲାଲ୍ ଗଲ୍ ଗଲ୍ ଦିଶୁଛେ ଇଟା ତାଲ୍ ଯେ, ସେ ତାଲ୍କେ ଇଟା ଦାହାନେ ଲଗେଇକରି କାଟୁଛେ। ବାବୁ, ଏନ୍ତା ସିଷ୍ଟମରେ ବି କାଟସତ୍ କେଁ, ମୁଇଁ ଜାନି ନାଇଁ ଥି। ଯେନ୍ତା ତାଲ୍ ପଡ଼ି ଯାଏସି, ଦିନେଶ ତ ଭୁକା ସୁତାସ ଥିଲା, ପୁରା ଭେଟି ଆର୍ ଘେକି ଗୋଟେ ଭୋକ ଭୋକ ଦୁଇଟା କୁଡ଼ି ପକାସୁ। କୁଟି ଦେବେ ଆର୍ ଘେକି ସେ ଦେଖୁଥିବ କେନ୍ତା ଖାଇବେ ଯେ ଖାଲି। ପୁରା ସେ ରସ୍ ବି ଥଲ୍ ଥଲେ ଯାଇଥିବା ବାବୁ, ପୁରା ଚପକିନା ପୁରା ଆଁକୁ ଟିକେ ସମୟ ଦେବେ ଆର୍ ଖାଲି ଖାଏସତ୍ ବୋଲଛନ୍, ଖାଲା ସାଙ୍ଗେ ପିଇ ବି ଦେସନ୍ ସେ ରସ୍କେ। ଆଉ ହେତ୍କେ ଦେଖୁନ୍, ଦେଖୁନ୍, ଲୋକମାନେ ବି ପୁରା ଏଟା ଗଦା ହେଇ ଆସ୍ଲେନ। ଆଉ ସବେ ଖାଇମୁ ବୋଲି ଗୁଟେ ଗୁଟେ ଆଶ୍ ଅଛି। ତ ଆମର୍ ଇନେ କାଟ୍ଲେ କାଁ ହେଲା, ରୋଡ୍ ତରା ତରା କିନି, ହେଥିର୍ ଲାଗି ସବେ ଖାଇବାର୍ ଲାଗି ପଲେଇ ଆଏସନ୍ ଗଛ୍ ତଲକେ। ଆର୍ ବବା କାଟୁଛେ ତାର୍ ଯେ, ଏଇଟା ଫିର୍ କାଟ୍ବ କେ ବୋ, ପଚରା ଯାଉଛେ ବବା କେ।